ହେଲୋ, ହାଇ, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେଁ। ଆଜିର୍ ଭିଡ଼ିଓ କିଛି ଖାସ୍ ହେବାର୍ ଲାଗି ଯାଉଛେ। ଏଟା ମୋର୍ ଇମୋସନ୍ ଭରି ରହିଛେ, ମୋର୍ ଥିଙ୍କିଂ ଭରି ରହିଛେ। ତ ଆଜି ତ ଆପଣମାନେ ଜାନି ସାରିଥିବେ ନ, ପୁଅ ଜୁନ୍ତିଆ ଅଛେ। ବହୁତ ଜଣ ଉପାସ କରିଥିବେ, ପୁଅ ଜୁନ୍ତିଆ କରୁଥିବେ। ମୁଇଁ ବି ପୁଅ ଜୁନ୍ତିଆ କରୁଛେଁ, ଉପାସ କରିଛେଁ। ତ ଆଜି ପୁଅ ଜୁନ୍ତିଆକେ ନେଇକି କିଛି ଭିଡ଼ିଓ କରୁଛେଁ। ଆଉ ଇ ଭିଡ଼ିଓଟା ନା ଯଦି କୌଣସି ନେଗେଟିଭ୍ ବି ଲାଗ୍ବା ଆପଣମାନଙ୍କୁ, ଆପଣମାନେ କହିପାରିବେ କେନ୍ ୱାର୍ଡ଼ଟା ଆପଣମାନଙ୍କୁ ନେଗେଟିଭ୍ ଲାଗଲା। ଏଇଟା ମୋର୍ ଥିଙ୍କିଂ, ମୋର୍ ଭାବନାକେ ମୁଇଁ ଆପଣମାନଙ୍କ ଠାନେ ସେୟାର କରୁଛେଁ। ଫାର୍ଷ୍ଟ ତ ମୁଇଁ ଗୁଟେ କୋଶ୍ଚିନ୍ କରମି, ପୁଅ ଜୁନ୍ତିଆ କେନ୍ ମା ମାନେ କରବାର୍ କଥା? ଯାର୍ ପୁଅ ଅଛେ ସେମାନେ ହିଁ ପୁଅ ଜୁନ୍ତିଆ କରବାର୍ କଥା କି ଝିଅ ଥିଲେ ବି କରବାର୍ କଥା? ତ ମୁଇଁ ଆଜି ଷ୍ଟାର୍ଟ କରମି, ମୁଇଁ କେନ୍ତା ପୁଅ ଜୁନ୍ତିଆ କରିଥିଲି। ମୁଇଁ ଯେତେବେଲେ ବିହା ହେଇକିରି ଆସିଥିଲି ନା, ବାପା ମାନେ ମୋର୍ ଶ୍ୱଶୁର, ମୁଇଁ ତାହାଙ୍କୁ ଦେଖିଲେ ଓଢ଼ଣା ଦଉଥିଲି, ସେ ଚୌକିରେ ବସିଥିଲେ ମୁଇଁ ତଲେ ବସୁଥିଲି, ତାଙ୍କର୍ ସାମ୍ନାରେ ଚୌକିରେ ନାଇଁ ବସୁଥାଇ। କିଛି ଦିନ ମୁଇଁ ଏନ୍ତା ନିୟମରେ ଚାଲଲି। ତ ବାପାକେ ସେ ଜିନିଷଟା ବହୁତ ଅଡ଼୍ ଲାଗଲା। ସେ ତାପରେ ମତେ ଦିନେ ଡାକିଦେଲେ ଆଉ କହିଲେ କି, ମା, ମୁଇଁ ତୋର୍ ଶ୍ୱଶୁର ନୁହେଁ କି ବାପା ନୁହେଁ, ମୁଇଁ ତୋର୍ ପୁଅ। ତୁଇ ଗୁଟେ ମା ଭଲିଆ ରହ ମୋର୍ ଆଘେ। ଆଉ କିଛି ଓଢ଼ଣା ଦେବାର୍ ନାଇଁନ, ଏନ୍ତା କିଛି ନାଇଁ ଯେ ମୁଇଁ ବସିଥିଲେ ଉପରେ ତୁଇ ତଲେ ବସବୁ, ଏନ୍ତା କିଛି ଆମର୍ ଘରେ ନିୟମ ନାଇଁନ। ଆର୍ ତୋର୍ କିଛି ଇ ସବୁ ଜିନିଷ୍ କରବାର୍ ନାଇଁନ। କିଏ କାଣା କହୁଛେ ନାଇଁ କହୁଛେ ଆମର୍ ଜାନବାର୍ ନାଇଁନ। ତୁଇ ମୋର୍ ଲାଗି ମୋର୍ ମା ଏ, ମୁଇଁ ତୋର୍ ବଡ଼୍ ପୁଅ, ତାର୍ ପରେ ଯେ ତୋର୍ ଛୁଆମାନେ ଆସବେ। ଇ ଥିଙ୍କିଂ ମୋର୍ ମାଇଣ୍ଡରେ ବାପା ପସେଇ ଦେଇଥିଲେ। ଆଉ ସେ ଦିନୁ ମୁଇଁ ବାପାକେ ନା ଶ୍ୱଶୁର ନା ବାପା, ପୁଅ ହିସାବରେ ଦେଖ୍ସି। ଆଉ ଆମର୍ କିଛି ରିଲେସନ୍ ବହୁତ ଅଲଗା ଅଛି, ନିଆରା ଅଛି ବାପାର୍ ଆର୍ ମୋର୍ ନେଇକି। ତ ସେଥିର୍ ଲାଗି ତାର୍ ଆର ବର୍ଷ ମୋର୍ ଝିଅ ହେଲା, ଯେନ୍ଟାକି ଝିଅକେ ବର୍ଷେ ହେଲା ପରେ ମୁଇଁ ପୁଅ ଜୁନ୍ତିଆ ଷ୍ଟାର୍ଟ କରିଦେଇଥିଲି। ଝିଅକେ ଯେତେବେଲେ ବର୍ଷେ ହେଲା, ବହୁତ ଲୋକ୍ କହେଲେ କି ପହେଲା ବର୍ଷ ନାଇଁ କରନ୍, କି ଇତାର୍ ତ ପୁଅ ନାଇଁ ହେବାର୍ ତେଲେ। ବହୁତ ଲୋକର୍ ମାଇଣ୍ଡରେ ଆଏସି, ଗାଁ ଗହଲି ମାହୋଲ, ତ ଗାଁ ଗହଲିରେ ବହୁତ ସାରା ଖିଟପିଟ ମାନେ ଚାଲସି। ତ ବହୁତ ଲୋକର୍ ମାଇଣ୍ଡରେ ଥିଲା ସେ ଜିନିଷଟା, କିନ୍ତୁ ମୁଇଁ ପୁଅ ଜୁନ୍ତିଆ କରିଥିଲି। ଆଉ ପୁଅ ଜୁନ୍ତିଆ କରିଥିଲି, ମତେ ଟିକେ ଅଡ଼୍ ଲାଗୁଥିଲା। ତ ମୁଇଁ ପୂଜା କରି ନାଇଁ ଯାଇଥି କୁଠି ଶାଲ୍କେ, ମୁଇଁ ଉପାସ ରହିଥିଲି। ଆଉ ମୁଇଁ ଯାଇଥିଲି ମୁଣ୍ଡିଆ ମାରିକି, ସେନେ ଯାହା ବି ଦେବାର୍ ଥିଲା ସେନେ ଚଘେଇ ଦେଇକିରି ମୁଇଁ ଆସିଥିଲି। ଫାର୍ଷ୍ଟ ବର୍ଷ ମୁଇଁ ପୂଜା କରି ନାଇଁ ଯାଇଥି, ଉପାସ ରହିଥିଲି। ଆଉ ତା ଆର ଦିନ ମୁଇଁ ପହିଲେ ବାପାଙ୍କୁ ବାନ୍ଧିକି ତାପରେ ମୋର୍ ଝିଅକେ ବାନ୍ଧିଥିଲି। ତ ଏନ୍ତା କରି ମୁଇଁ ପୂଜା କରିଥିଲି। ତାର୍ ଆର ବର୍ଷ ମୁଇଁ ନିଜେ ପୂଜା କରି ଯାଇଥିଲି, ମତେ ଆଉ ଅଡ଼୍ ଫିଲ୍ ନାଇଁ ହେଲା। ମୁଇଁ ନିଜେ ପୂଜା କରି ଯାଇଥିଲି, ଆରାମସେ ପୂଜା କଲି। ତ ଏନ୍ତା ମୁଇଁ ଭାବସି, ଏନ୍ତା କୌଣସି ନିୟମ ନାଇଁନ ଯେନ୍ଟାକି ମାନେ ପୁଅ ଝିଅକେ ନେଇକିରି କିଛି ହେବା। ପୁଅ ଜୁନ୍ତିଆ ଅଛି, କିନ୍ତୁ ପୁଅ ଜୁନ୍ତିଆ ମାନେ ଖାଲି ପୁଅକେ ହିଁ କରବ, ଝିଅକେ ନାଇଁ କରବ, ଏନ୍ତା କିଛି ନାଇଁନ। ଆମେ ପୁଅ ଲାଗି ଯଦି ତାର୍ ଲମ୍ବା ଆୟୁଷ ଲାଗି ବା ତାର୍ ଶୁଭ ମନାସିକିରି କିଛି କରୁଛାଁ, ତାହେଲେ ଝିଅ ଲାଗି କାଣା ଆମେ ତାର୍ ଲମ୍ବା ଆୟୁଷ ଲାଗି କି ତାର୍ ଲାଗି କିଛି ଶୁଭ ମନାସିକିରି ଆମେ କରି ନି ପାରୁଁ? ଖାଲି ପୁଅ ଲାଗି ହିଁ କର୍ମା, ଏନ୍ତା ତ କୌଣସି କିଛି ନାଇଁନ। ମାର୍ ଲାଗି ପୁଅ ଝିଅ ସବୁ ସମାନ। ପୁଅ ଆରୁ ଝିଅ ଭିତରେ ସେ କେବେ ପାର୍ଥକ୍ୟ ନାଇଁ ରଖେ। ମାର୍ ଲାଗି ତାର୍ ଚାରିଟା ପାଞ୍ଚଟା ଛୁଆ ହେଲେ, ଯେତେଟା ବି ଛୁଆ ହେଲେ, ତାର୍ ଲାଗି ସମାନ, ସମାନ ଲେଭେଲରେ ସେ ଭଲ୍ ପାଏବା, କୌଣସି ସାନ୍ ବଡ଼୍ ନାଇଁ ହୁଏ। ତ ପୁଅ ଜୁନ୍ତିଆ ମୁଇଁ ଏନ୍ତା କରି କରିଥିଲି। ଆଉ ଗଲା ବର୍ଷ ଯେନ୍ ମୁଇଁ ପୁଅ ଜୁନ୍ତିଆ କରିଥିଲି ନା, ମୋର୍ ପୁଅ ହେଇଥିଲା ଆଉ ପୁଅକେ 24 ଦିନ ହଉଥିଲା ଆଉ ମୁଇଁ ପୁଅ ଜୁନ୍ତିଆ କରିଥିଲି। ସେଇ ଟାଇମ୍ରେ ବି ବହୁତ ଜଣ କହିଥିଲେ କି 24 ଦିନ ହଉଛେ, ତମେ ପୁଅ ଜୁନ୍ତିଆ କରୁଛ, 24 ଦିନ ହଉଛେ, ଆଉ କିଛି ଇ ବର୍ଷ ଚଘେଇ ଦେଇଥିତ, ଆର ବର୍ଷ କରିଥିତ, ଆଉ କିଛି ଦିନ ହେଲା ପରେ କରସନ୍। ତ 21 ଦିନ ପରେ ନା ତମେ ପୂଜା ପାଠ କରିପାରବ, ଏଇଟା ନିୟମ ଅଛି। ତ ମୁଇଁ 24 ଦିନ ହଉଥିଲା ପୁଅକେ ମୁଇଁ ପୁଅ ଜୁନ୍ତିଆ କରିଥିଲି। ତ ଏନ୍ତା କିଛି ନାଇଁନ କି ପୁଅ ହେଲେ ଜି କରବ, ଝିଅ ହେଲେ ଜି କରବ, ଏନ୍ତା କିଛି ନାଇଁନ। ମୁଇଁ ତ ଫାର୍ଷ୍ଟ ଯେତେବେଲେ ପୁଅ ଜୁନ୍ତିଆ କରିଥିଲି, ମୁଇଁ ବାପାଙ୍କୁ ଫାର୍ଷ୍ଟ ବାନ୍ଧିଥିଲି, ମାନେ ମୋ ଶ୍ୱଶୁରଙ୍କୁ, ଆଉ ତାର୍ ପରେ ମୋର୍ ଝିଅକେ ବାନ୍ଧିଥିଲି, ଆଉ ତାପରେ ଏବେ ମୋର୍ ପୁଅ। ତ ଏଥିର୍ଲାଗି ମୁଇଁ ଇ ଜିନିଷଟା କହେଲି କି ମୋର୍ ଥିଙ୍କିଂ ମୁଇଁ ସେୟାର କଲି। ବହୁତଟେ ମା ଏନ୍ତା ଅଛନ୍ ଯେନ୍ମାନେ କି ତାଙ୍କର୍ ଯଦି ଝିଅ ଅଛେ, ସେମାନେ ପୁଅ ଜୁନ୍ତିଆ ନାଇଁ କରବାର୍। ତ ମୁଇଁ କହେମି କର, କିଛି ମାନେ ସମାଜ କାଣା ଭାବୁଛେ, କିଏ କାଣା ଭାବୁଛେ, ସେଇ ଥିଙ୍କିଂରେ ଯଦି ବଞ୍ଚଲ, ତମେ ଆଗକେ ବଞ୍ଚି ନାଇଁ ପାର। ସମାଜ ତମକୁ ଅଟକେତେଲ୍ ନେବା, ତମେ ଆଗକେ ଯାଇ ନାଇଁ ପାର। ନିଜର୍ ଘରର୍ ଲୋକ୍ କାଣା ଭାବୁଛନ୍, ନିଜର୍ ଭାବନା କାଣା ଅଛେ, ସେ ଜିନିଷ୍କେ ନିଅ। ନିଜେ କେନ୍ ଥିଙ୍କିଂ ନେଇକରି ଆଗକେ ଯାଉଛ, ସେ ଜିନିଷ୍କେ ନିଅ। ତମର୍ ଯଦି ପୁଅଟେ ହେଲେ ତମେ କରିଥିତ, ତମର୍ ପୁଅ ତୁମର୍ ଲାଗି ବଡ଼୍ କେଁ, ଝିଅ ବଡ଼୍ ନାଇଁ ସେ କେଁ? ତ ତ ନିଜର୍ ଇଟା କାଣା ଛୁଆର ଶୁଭ ମନାସିକିରି ଆମେ କରୁଛାଁ। ତ ପୁଅ ଝିଅ ଯିଏ ବି ହେଲା, ଆପଣ ପୁଅ ଜୁନ୍ତିଆରେ ତ ଇଟା ବି ଗୁଟେ ନିୟମ ଅଛେ କି ଯାର୍ ପୁଅ ଝିଅ ନାଇଁ ବି ହଉଥିବା ନା, ସେମାନେ ବି ପୁଅ ଜୁନ୍ତିଆ କରସନ୍ ଆଉ ସେ ଜାଗାରେ ପୂଜା ପାଠ ହେସି ଆଉ ତାର୍ ପରେ ବି ଛୁଆ ହେସି। ପୁଅ ଜୁନ୍ତିଆରେ ଏନ୍ତା କିଛି ନାଇଁନ ଯେ ପୁଅ ହେଲେ ଯେ କରବ କି କାଣା। ତ ମୋର୍ ପୁଅ ଜୁନ୍ତିଆ କିଛି ଏନ୍ତା ଥିଲା। ଆଉ ମୁଇଁ ସମାଜକେ ଇ ଭିଡ଼ିଓରେ ଇ ମେସେଜ୍ ଦେବାର୍ ଲାଗି ଚାହେମି କି ବହୁତଟେ ଲେଡ଼ିଜ୍ ଅଛନ୍ ଯେନ୍ମାନେ କି ପୁଅ ଝିଅ ଭେଦଭାବରେ ଅଛେ ତାଲି ସମାଜ, ପୁଅ ଝିଅ, ପୁଅ ଝିଅ ବୋଲିକିରି। ସତ୍ କଥା, ପୁଅ ଗୁଟେ ଅଲଗା, ଝିଅ ଗୁଟେ ଅଲଗା। କାଁ କରି ବେଲେ ପୁଅର୍ ଭଲିଆ ଝିଅ କେବେ ହେଇ ନି ପାରେ କି ଝିଅର୍ ଭଲିଆ ପୁଅ ବି କେବେ ହେଇ ନି ପାରେ। କିନ୍ତୁ ଗୁଟେ ମା ଲାଗି ପୁଅ ଝିଅ ସମାନ। ସେ ଜାଗାରେ ମା ଯେତେବେଲେ ସେ ଜାଗାରେ କମ୍ପେୟାର କରବା ନା, କମ୍ପେୟାର ସେ କରି ନି ପାରେ, କାହାକେ ଆଗେ ରଖବା, କାହାକେ ପଛେ ରଖବା। ଦୁହି ଜଣ ମା ଲାଗି ସମାନ। ଆଉ ଯେନ୍ ଜାଗାରେ ବି ହେଲା, ଯେନ୍ତା କି ରାକ୍ଷୀ ପୂର୍ଣ୍ଣିମା ବି ବହୁତ ଲୋକର୍ ମାଇଣ୍ଡରେ ଅଛି କି ରାକ୍ଷୀ ପୂର୍ଣ୍ଣିମା ଖାଲି ଭାଇକେ ବନ୍ଧା ଯାଏସି। ନାଇଁ, ଆମକୁ ଯିଏ ରକ୍ଷା କରୁଛେ ତାର୍ ଲାଗି ମାକେ ବାନ୍ଧି ପାରବ, ବାପାକେ ବାନ୍ଧି ପାରବ, ଭାଇ ଭଉଣୀ, ନିଜର୍ ସ୍ୱାମୀକେ ବି ବାନ୍ଧି ପାରବ। ଆମକୁ ଯିଏ ରକ୍ଷା କରୁଛେ ନା, ରକ୍ଷାର୍ ଲାଗି ଆମେ ରାକ୍ଷୀ ପୂର୍ଣ୍ଣିମା, ରକ୍ଷାର ବନ୍ଧନ କୁହାଯାଏସି। ତ ଆମେ ସେଟା ଆମକୁ ଯିଏ ରକ୍ଷା କରୁଛେ, ଆମେ ତାର୍ ଲାଗି ବାନ୍ଧି ପାରମା ସେ ଜିନିଷଟା। ତ ଏନ୍ତା ନୁହେଁ କି ବହୁତ ପୁଅ, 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 କିଛି ନାଇଁ ସେ, ଆମର୍ ଲାଗି ସମସ୍ତେ ସମାନ। ତ ଆପଣମାନେ କହେବେ ଆପଣଙ୍କର ଥିଙ୍କିଂ କେନ୍ତା, ଆରୁ କେନ୍ ଜିନିଷଟା ଆପଣମାନଙ୍କୁ ନେଗେଟିଭ୍ ଲାଗଲା କେନ୍। ରହୁଛେଁ, ଫେର୍ ଗୁଟେ ଭିଡ଼ିଓରେ ଦେଖା ହେମା। ମୁଇଁ କେନ୍ତା କରି ପୁଅ ଜୁନ୍ତିଆ କଲି, କାଣା କଲି, ଆପଣମାନେ ଦେଖବେ। ବାଏ।